ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ମୁଇଁ ଗୁଟେ ରେସିପି ଭିଡ଼ିଓଟେ ନେଇକିରି ଆସୁଛେଁ। ସେଥିରେ ମୁଇଁ ବନାବି ମୋମୋ ଆଉ ଟମାଟୋ ଚଟନି, ସେଟା ବି ଛୁଆମାନଙ୍କର ଫରମାଇଶରେ। ଆର୍ କେନ୍ତି କେନ୍ତି ବନାମି, ଚାଲୁନ୍ ଫେର୍ ଦେଖମା। ଆଉ ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବେ। ଆଉ ଯଦି ଆପଣମାନେ ଚାହିଁବେ ତ କୁକିଂ ଭିଡ଼ିଓ ଦେଖବାର୍ ଲାଗି, ସେଟା ବି କମେଣ୍ଟ କରୁନ୍, ତ ମୁଇଁ ଖାଲି କୁକିଂ ଭିଡ଼ିଓ ନେଇକି ଆସବି। ଆଉ ଯଦି ଚାହିଁବେ ଭ୍ଲଗିଂ ଦେଖବାର୍ ଲାଗି, ଡେଲି ରୁଟିନ୍ ଦେଖବାର୍ ଲାଗି, ସେଟା ବି କମେଣ୍ଟରେ କହୁନ୍, ତ ମୁଇଁ ସେ ଟାଇପ୍ର ଭିଡ଼ିଓ ମାନେ ନେଇକିରି ଆସବି। ତ ମୋମୋ ବନାବାର୍ ଲାଗି ଇଟା ମୁଇଁ ନେଇଛେଁ ମଇଦା, 2 କପ୍ ମଇଦା ନେଇଛେଁ। ଆଉ ସେଥିରେ ଟିକେ ଲୁଣ ପକେଇ ଦେଇକିରି ଟେଷ୍ଟ ଅନୁଯାୟୀ ପାଣି, କମ୍ କମ୍ ପାଣି ଦେଇକିରି ସେଟାକେ ଚଟକିକିରି ଅଧା ଘଣ୍ଟା ଲାଗି ଖାପିକିରି ଥୁଇଦେମା। ଇଟା ମୁଇଁ ପାତଲଘଣ୍ଟାକେ ସିଝେଇ ଦେଇଛେଁ। ପାତଲଘଣ୍ଟାରେ ଶୁଖା ଲଙ୍କାର ମଞ୍ଜି ଅଲଗେଇକିରି ବି ପକେଇ ଦେଇଥିଲି। ମାନେ ଯେ ଯେତ୍କି ରାଗ ଖାଏବା ସେ ହିସାବରେ ଲଙ୍କା ପକାବା। ଆଉ ତାହାକେ ଇଟା ମୁଇଁ ଦରଦରା କରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ରସୁଣ ଟିକେ ଅଧିକା କରି କାଟିକିରି ଇଟା ସୋରଷ ତେଲରେ ପରଜି ଦେଇଛେଁ। ରସୁଣ ଟିକେ ଭାଜି ହେଇଗଲା ପରେ ଗ୍ରାଇଣ୍ଡିଙ୍ଗ କରିକି ରଖିଥିବା ପାତଲଘଣ୍ଟାର ପେଷ୍ଟକେ ପକେଇଦେଲି। ଆଉ ସେଥିରେ କଲର୍ ଲଙ୍କା ଗୁଣ୍ଡ ଆଉ ସ୍ୱାଦ ଅନୁସାରେ ଲୁଣ, ହଳଦୀ ଏସବୁ ଦେଇକିରି ଭଲ୍ ଭାବରେ ଟିକେ ଭାଜିଦେମା। ଆଉ ଭଲ୍ ଭାବରେ ଟିକେ ଭାଜି ହେଇଗଲା ପରେ ଏଥିରେ ମୁଇଁ ଶୁଖା ଲଙ୍କା ଦେଇଛେଁ, ତ ଖଟା ଆଉ ରାଗକେ ବାଲାନ୍ସ କରବାର୍ ଲାଗି ଏଥିରେ ଟିକେ ଯାକେ ଚିନି ଦେଇ ଦେଇଛେଁ। ଏତେକେ 5 ମିନିଟ୍ ଏଥର ଏଟା ଢାପିଦେଲେ ତାରପରେ ରେଡ଼ି ହେଇଗଲା ଆମର ମୋମୋ ଚଟନି। ଥଣ୍ଡା ହେଲା ପରେ ଏଥିରେ ଭିନେଗାର 2 ଚାମଚ ଦେଇକିରି ଏଟା ପୁରା ଖାଇବାର୍ ଲାଗି ରେଡ଼ି। ତାରପରେ ଆମେ ବନାମା ମୋମୋ। ଆଉ ସେଥିର୍ଲାଗି ଯେନ୍ ଅଟାଟା ମୁଇଁ ଚଟକିକି ରଖିଥିଲି, ଏଟା ପୁରୀ ସାଇଜ୍ର ଗୁଲା କରିଦେଇଛେଁ। ଆଉ ତାହାକେ ଏଟା ବେଲି ଦଉଛେଁ ପୁରୀ ଲେଖେନ୍। ଚାରି ସାଇଡ଼୍ ଟିକେ ଟିକେ ପତଲା କରିକିରି ମଝିଟା ଟିକେ ମୋଟା ରହେବା, କାହେଲେ କି ମଝିରେ ଆମେ ଷ୍ଟଫିଂଟା ଦେମା। ଆଉ ମୁଇଁ ଷ୍ଟଫିଂଟା ଆକ୍ଚୁଆଲି ବନାବାରଟା ରେକର୍ଡ଼ ନାଇଁ କରିପାରିଲି। ତ ବନ୍ଧାକୋବିକେ ଚୁନ୍ ଚୁନ୍ କରି କାଟିକିରି, ଆଉ ସେଟା ପୁରା ପୁରି ସିଝି ନାଇଁ ଯାଇ, ମାନେ ଟିକେ କ୍ରଞ୍ଚି ଅଛେ, କ୍ରଞ୍ଚିନେସ୍ ଅଛେ, ଆଉ ସେଟାକେ ଭାଜି ଦେଇକିରି ରଖିଛେଁ ଏଇଟା। ତ ଏଇଟା ଏନ୍ତି ଦେଇକିରି ଏଇଟା ଗୋଟେ ମୋର ଫାଷ୍ଟ ମୋମୋଟା ତିଆରି ହେଇଗଲା। ଦେଖୁନ୍, ପୁରୀ ଲେଖେନ୍ ବେଲି ଦେଇକିରି ତ ମଝିରେ ଦେଇକିରି ଯେନ୍ତି ଚାହିଁବେ, ଯେନ୍ତା ସେପ୍ରେ ଚାହିଁବେ କରିପାରବେ। ଦୁଇ ତିନି ପ୍ରକାର ସେପ୍ ମୁଇଁ ଇନ ଦେଖେଇଛେଁ। ତ ଦେଖୁନ୍, ଏଇଟା ଗୋଟେ ଚାରି ସାଇଡ଼୍ରୁ ଟିକେ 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 ମୁଡ଼ିକିରି ନେଇଯିବେ ଆଉ ମଝିରେ ସେଟାକେ ପୁରା ଏନ୍ତି ମୁଡ଼ିଦେବେ। ବହୁତ ସହଜ ଏଇଟା, କଲେ ଆକ୍ଚୁଆଲି ଭଲ୍ ଲାଗ୍ସି ବନାବାର୍ ଲାଗି। ତ ଯେ ଯେନ୍ତି ଚାହେଁବା କରିପାରବା ବହୁତ ସହଜରେ। ଚାରି ସାଇଡ଼୍ରେ ଏଇଟା ପାଣି ଟିକେ ଦେଇଦେବେ ବୋଲେ ସେଟା ଖୁଲେ ନାଇଁ ଷ୍ଟଫିଂଟା ସିଝଲା ବେଲକେ। ତ ଯଦି ମୋମୋ ଷ୍ଟିମ୍ କରବାର୍ ଛାଞ୍ଚ ଅଛେ ତ ସେଥିରେ ବି ହେବା, ନାହେଲେ ତ ଇଟଲି ଛାଞ୍ଚରେ ବି ହେବା। ତ ମୁଇଁ ଇଟଲି ଛାଞ୍ଚରେ କରିଛେଁ। ଏବେ ଛୁଆମାନଙ୍କର ରିଆକ୍ସନ୍ ଟିକେ ଶୁନି ନଉନ୍। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖାମା ଗୋଟେ ନୂଆ ଭିଡ଼ିଓରେ। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ।